ଜୁହାର, ଜୟ ମା ସମଲେଇ। ଯେନ୍ତା କି ଆପଣମାନେ ଜାନିଛନ୍, ଏଛିନ୍ ଟାଇମରେ ଗ୍ୟାସ୍ ବହୁତ ମୁସ୍କିଲରେ ମିଲୁଛେ। ଆଉ ଯେନ୍ତା ଗରମ ହଉଛେ, କାହାକେ ବି ଚୁଇଲ୍ ଥି ରାନ୍ଧ ବଏଲେ କଧରୁଛନ୍। ତ ହେ ଜିନିଷ୍ କେ ନେଇକରି ପେଟ୍ରୋଲ ଥି ଗ୍ୟାସ୍ ବନେଇକରି ରାନ୍ଧି ହେବା କି ନାଇଁ, ଆସ ଦେଖମା। ପହେଲା ଏନ୍ତା ଯୁଡ଼େ ବୋତଲ ଆନମା, ଆଉ ବୋତଲର ଖାପନି ଥି ଦୁଇଟା କଣା କର୍ମା, ଦୁଇ ଥି, ଇଥି ବି କର୍ମା। ତ କଣା କରିକରି ଦେଖମା। ତ ଏନ୍ତା ଖାପନି ଥି ଏନ୍ତା ଯୁଡ଼େ କଣା କରିଦେମା, ଯେନ୍ତା କି ପାଇପ୍ ଇଥି ଢୁକବା। ଆଉ ଇ ପାଇପ୍ ମିଲବା ଆମକୁ ହାର୍ଡୱେର ଦୁକାନ ନ, ଯେନ୍ ମିସ୍ତ୍ରୀ ମାନେ ଯେନ୍ ତାକର୍ ଲେବୁଲ୍ ପାଇପ୍ ବନାସନ୍, ହେଇ ପାଇପ୍ ଏଇଟା। ତ ଏଇଟା ମୁଇଁ ଲଗେଇକରି ଦେଖଉଛେଁ। ତ ପାଇପ୍ କେ ଇ ହିସାବେ ଲଗେଇଦେମା, ଦେଖି ପକ କେନ୍ତା ଲାଗିଛେ ଯେ, ଆଉ କେନ୍ତା କେନ୍ତା ଲାଗିଛେ ବତଉଛେଁ ଭଲ୍ କରି। ପହେଲା ଇ ଯେନ୍ ପାଇପ୍ ର ଏଇଟା ଲଗା ହେଇଛେ, ଇନ ତ ଲିକ୍ ହେବା, ଏଥିକି ପହେଲା ଭଲସେ ଜାମ୍ କର୍ମା। ତ ପହେଲା ଗ୍ଲୁ ଗନ୍ ର ମଦତ ଥି ଏଥିକି ଜାମ୍ କରିଦେମା। ଭଲ୍ କରି ଜାମ୍ କରିଦେମା। ମୋର୍ ଗୁଟେ ହାତେ ଅଛେ ପେଟ୍ରୋଲ, ଆଉ ଗୁଟେ ହାତେ ଅଛେ ପାଏନ୍। ଯେନ୍ ଯୁଡ଼େ ଡବା ଥିଲା, ହେଥି ଭରମା ଏଛେନ୍। ଗୁଟେ ଥି ପେଟ୍ରୋଲ ଭରମା, ଗୁଟେ ଥି ପାଏନ୍ ଭରମା। ଦୁଇଟା ଦେଖୁନ୍ ସମାନ ସମାନ ଅଛେ। ତାରପରେ ଯେନ୍ ବନେଇଥିଲା ଆମେ ପାଇପ୍ ଟା, ପାଇପ୍ ଟା ଏଥି ଲଗାମା। ଗୁଟେ ପାଇପ୍ ଛୋଟ ଅଛେ, ଗୁଟେ ପାଇପ୍ ବଡ଼ ଅଛେ, ଦେଖି ତ। ଏଟା ବି ଗୁଟେ ଛୋଟ, ଗୁଟେ ବଡ଼। ଇଆଡ଼େ ଗୁଟେ ପାଇପ୍ ଯେନ୍ଟା ଅଛେ ବାହାରକି ଯିବା, ସେତି ଆମେ ନର୍ମାଲ ହାୱା ଦେମା ଇଆଡ଼େ, ଯେନ୍ଟା କି ପେଟ୍ରୋଲ ଭିତରକି ଯାଇଛେ, ପେଟ୍ରୋଲ ଭିତରୁ ଗ୍ୟାସ୍ ବନବା, ଗ୍ୟାସ୍ ବନିକିରି ଆଏବା ଆଉ ଗୁଟେ ଛୋଟ ପାଇପ୍ ରେ, ଛୋଟ ପାଇପ୍ ରେ ଆସବା, ଆସିକିରି ଇଟା ପାନିକି ଯିବା, ପାନିକି ଯିବା, ପାନି ନୁ ଗ୍ୟାସ୍ ହେଇକିରି LPG ବନିକରି ଛୋଟ ପାଇପ୍ ରେ ଆଏବା ଆମକୁ ଜାଲବାର୍ ଲାଗି, ଇ ପାଇପ୍ ରେ ଆମେ ଜାଲି ପାରମା। ଇଟା ସେ ମେସିନ୍ ଏ, ଯେନ୍ ମେସିନ୍ ରେ ହାୱା ବନେଇକିରି ଦେବା। ହାୱା ଦେବା ବେଲେ ଆମେ ଯେନ୍ ଆଉ ଗୁଟେ ପାଇପ୍ ବତେଇଥିଲି, ସେ ପାଇପ୍ ରେ ଲଗାମା। ଇଟା ତାର ପାଇପ୍ ଦେଖୁନ୍, କନେକ୍ସନ୍ କରିକରି ମୁଇଁ ଦେଖୁଛେଁ, ଫିର୍ ଗ୍ୟାସ୍ ଚୁହ୍ଲା ଲଗାମା, ରାନ୍ଧି ପାରମା କି ନାଇଁ ଯେ ଦେଖମା ଆଉ। ତ ଇଟା ପହେଲା ଲାଇନ୍ ଆସିଛେ ଇନକେ ବୋର୍ଡ କେ, ବୋର୍ଡ ଥି ଲାଗିଛେ ମେସିନ୍। ତ ମେସିନ୍ ଲାଗଲା, ଇନୁ ମେସିନ୍ ନୁ ହାୱା ଯିବା, ଇ ପାଇପ୍ ରେ ହାୱା ଯିବା, ଏଟା ଯିବା ହାୱା ଏଇ ବାଟୁ। ଆଉ ଏଟା ହେଇ ପାଇପ୍ ଏ କିନ୍ଦ୍ରି କରି ଯାଇଛେ, ଗୁଟେ ପାଇପ୍ ଏ। ଏଟା ପେଟ୍ରୋଲ ରେ ଯାଇଛେ, ପେଟ୍ରୋଲ ନୁ ଗ୍ୟାସ୍ ବନାବା, ଏଥୁ ଆସବା, ହାୱା ବନାବା। ଏଟା ପାନି କେ ଯିବା, ପାନି ନୁ ଏଟା ଗ୍ୟାସ୍ ଆସିଛେ, ଏଟା ପାଇପ୍ ରେ କନେକ୍ସନ୍ କରିଛେ, ଏଛେନ୍ ଜାଲମା। ବାବୁ, ହାଇ କରିଦେ। ଏଟା ହାୱା ଖୁଲମା ଏଛିନିକା, ହାୱା ଖୁଲଲେ ସିଆଡ଼େ ଯିବା। ଦେଖ, ସିଆଡ଼େ ଦେଖ, ଦେଖ ବଞ୍ଜା, ହେଲା ନା? ଜଲିଛେ। ଗ୍ୟାସ୍ ତ ଜଲିଗଲା, ବାକି ହାୱା ଟିକେ ବେଶୀ ହଉଛେ, ହେଥିର୍ ଲାଗି ଟିକେ ଅସୁବିଧା ହେଇ ଜଲବାର୍ ଲାଗି। କରିପାରବା ଆରାମସେ, ରନ୍ଧାବଢ଼ା ଠିକ୍ ହେଇପାରବା। ସକ୍ସେସ୍ ହେଇଗଲା ମିଶନଟା। ଏଛିନ୍ କିଛି ଅସୁବିଧା ନାଇଁ, ଆରାମସେ ହେଇପାରବା, ସବୁ ଠିକ୍ ଅଛେ। କରେଇ ବି ଗରମ ହେଇଗଲାନ। ଦେଖ। ତ ଭିଡିଓରେ ଦେଖଲେ ଯେନ୍ତା ସବୁ ତ ଠିକ୍ ହେଲା, ବାକି ଗୁଟେ ଜିନିଷ୍ ହେ, ବହୁତ ଡେଞ୍ଜର ହେ ଇଟା, ଆଉ ଘରେ ଟ୍ରାଏ ନାଇଁ କରବ। ଯଦି ଭିଡିଓ ଭଲ୍ ଲାଗଲା, ସବସ୍କ୍ରାଇବ୍ କରବ, ଲାଇକ୍ କରବ, ଆଉ ସପୋର୍ଟ ଟିକେ ବି କର, ଯେ ଏନ୍ତା ବଢ଼ିଆ ବଢ଼ିଆ ଭିଡିଓ ମୁଇଁ ତମର୍ ଲାଗି ଆନମି। ଆଜିର ଭିଡିଓ ଏତ୍କିରେ। ବନ୍ଦେ ମାତରମ୍।